ପଲା ଖେଲାବା ସମୟରେ ମାଛ୍ ଗୁଟେ ଧରି ପକାସୁଁ। ଜୁହାର, ଜୟ ଜଗନ୍ନାଥ ଦାଦା ଭାଇ ନାନୀ ମାନେ, ସ୍ୱାଗତ କରୁଛେଁ ମୋର୍ ମିନି ବ୍ଲଗ୍‌କେ। ଆଲସି ଲୋକର୍ କଥା, 7ଟା ପର୍ଯ୍ୟନ୍ତ ଶୋଇବାଟା ମୋର୍ ଅଭ୍ୟାସ। ମୋର୍ ଲାଗି ସବୁଠାରୁ ଖତରନାକ ନଶା ବେଲେ ଇ ଆରାମ ଏ। ଇ ଆରାମକେ ବି ଜଲଦି ତ୍ୟାଗ କରବାକେ ପଡବା। ଉଠି କରି ପାଣି ଗୋଟେ ବୋଟଲ ପିଇ କରି ଖେତ୍ ଆଡେ ବାହାରସି। ବାକି ଲୋକ୍ ମାନେ ରୋପେଇ ସାରଲେ ନା, ମୁନ୍ଦା ବି ଜାଗି ସାରଲା ନା। ଏନ୍ତା ରାସ୍ତା ଦି କରି ପହଞ୍ଚି ଯେସି ଖେତ୍‌କେ। ଆଜି ମୋର୍ ଡୁଲିକେ ବି ରୋପେଇବାର ଅଛେ। ସୂର୍ଯ୍ୟ ଦେବତା ବି ଓକେ ଅଛତ୍। କାଦୋ ବି ଅଲରେଡି ହି ସାରିଛେ। ଆରୁ ଗୋଟେ ଥର ପାୱାର ଟିଲର ବୁଲେଇବାର ଅଛେ। ସେଥିପାଇଁ ପାଣି ଖୋଲିଛେ ମୁଇଁ। ସେତେବେଲେ ଘରକେ ଆସିକରି ନାସ୍ତା କରିନେସି ମୁଇଁ। ନାସ୍ତା କରି କୁରା କରି ଆସି ଯେସି ଖେତ୍‌କେ। ହେଲେ ଆମ ବଡଦା ଆରୁ ଗୋଟେ ଥର କାଦୋ କରି ଦେଉଥିସତ୍। ସେତେବେଲେ କୁତିଆ ଦଲ ମାନେ ଏଣ୍ଟ୍ରି କରସତ୍। ପଲା ମରା ବି ଆରମ୍ଭ କରିଦେସତ୍। ପଲା ବି ଯେନ୍ତା ହେଇଥିସି ଯେ ନି କହନା। ଲୋତା ଲୋତା କାଦୋ ଆସୁଥିସି। ଯେନ୍ତା ପଲା ମରା ସରସି ସେନ୍ତା ଗିଡ଼ି ହଲ୍ ଆଣସି ଆମର୍ କରୁଣା ଭାଇ। ଗିଡ଼ି ହଲ୍‌ରେ ଲୋଡ କରିକିନା ପଲା ଖେଲାବା ଲାଗି ଯେସୁଁ କରୁଣା ଆର୍ ମୁଇଁ। ରୋପି ପଛେ ହେବା ବୁଆ, କିନ୍ତୁ ଇ ପଲା ଖେଲେବାଟା ଟକ୍କର ଛାଡି ଯେସି। ରସି ତ ଲାଗୁଥିସି, ଟିକେ ଟିକେ ଝାଲ ବି ବାହାରୁଥିସି। ଆରୁ ହଁ, ପଲା ଖେଲୋ ଖେଲୋ ମାଛ୍ ଗୋଟେ ବି ଧରସି କରୁଣା। ପଲା ଖେଲା ତ ସରଲା, କୁତିଆ ଦଲ ଆସିକରି ରୋପବାଟା ଆରମ୍ଭ କରିଦେସତ୍। ଏନ୍ତା ରୋପସତ୍ ଯେ 2 ଘଣ୍ଟାରେ ରୋପା ଶେଷ। ରୋପା ତ ସରଲା, ମୁଡର ଟେନସନ ଗୋଟେ ବି ଗଲା। ନେକ୍ସଟ ବ୍ଲଗ୍‌ରେ ମିଲମା। ଚ୍ୟାନେଲକେ ସବସ୍କ୍ରାଇବ କରୁନ୍ ପହେଲା।